ଆଉ ହଁ, ମୁଇଁ କହିଥିଲି କି ନେକ୍ସଟ ବ୍ଲଗ୍‌ରେ ଦାଦା ଟିକେ ଖରାପ ହେଇଯାଇଥିଲେ, ତ ସେଥିଲାଗି ବ୍ଲଗ୍‌ଟା ଆସେ। ତୋର ବିନା ଦିଲ ମୋର ବେସହାରା ରେ। ନାଇଁ, ମୋର୍ ପୁଆ ସାଙ୍ଗେ ଝୁରି ମାରମୁ ଆର୍ କେ। ସରର ପୁଅ ଯେବେ ରେ ଭରତ। ଓ ଭାଇ, କ୍ୟା ନଜାରା ଦେଖ, କେନ୍ତା ମସ୍ତ ଦିଶୁଛେ ଦେଖ ପୁରା। Hello friends, welcome to my new vlog. ତ କେନ୍ତା ଅଛନ୍ ଆପଣମାନେ? I Hope, ଆଶା କରୁଛେ ଆପଣମାନେ ମସ୍ତ ତାଗଡ଼ା ଆଉ ନିଜ ନିଜର ଘରେ ଥିବେ। ତ ଫେର୍ ନେଇକରି ଆସିଛି ଆପଣଙ୍କର ଲାଗି ଗୋଟେ ଶାନଦାର ଆଉ ଜବରଦସ୍ତ ବ୍ଲଗ୍। ତ ବିନା ଲେଟ୍ କରି ଚାଲ ବ୍ଲଗ୍ କରିଦେମା ଷ୍ଟାର୍ଟ। ଆଉ ହଁ, ଆପଣଙ୍କର ଲାଗି ଗୋଟେ ଛୋଟିଆ ରିକ୍ୱେଷ୍ଟ କି ଚ୍ୟାନେଲ୍‌କେ ନୂଆ କରିଥିଲେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍, କମେଣ୍ଟ, ସେୟାର କରବାର୍‌କେ ନି ଭୁଲବେ। ତ ଫ୍ରେଣ୍ଡସ୍, ମୁଇଁ ଏନକା ଜଷ୍ଟ ଇଟା ଉଠିକରି ଆସୁଛେଁ, ହେନ ବଲଦ ବାନ୍ଧିଦେଲି ଆମର ମୁଡ଼ା ଆଡ଼େ। ତ ଏନକା ଇଟା କାଠିକରି ଆସିଛେଁ ଆମର ପଡ଼ିଆ ଆଡ଼କେ। ତ ଚାଲ ପଡ଼ିଆରେ ଟିକେ କାଣା ହଉଛେ ଦେଖୁଛେଁ। ଆଉ ହଁ, ଆପଣ ଭାବୁଥିବେ ବ୍ଲଗ୍ କେନ୍ତା ଏତ୍କି ଦିନ ହେଲା ନି ଆସବା ବୋଲିକରି, ତ ହେ ବାବଦରେ ମୁଇଁ କିଛି କହେମି। ଆଉ ହଁ, ଆଜି ରାତି ପାଏନ୍ ବି ବହୁତ ଜୋରେ ବର୍ଷିଛେ, ତ ଚାଲ ନଲିଆ ଢୁଡା ସବୁ ପେକ୍ ହେଇଯାଇଥିବା, ତ ତମକୁ ଦେଖାମି। ଆଉ ହଁ, ଏହାନେ ସିନ୍ ଟିକେ, ବ୍ୟାକଗ୍ରାଉଣ୍ଡ ସିନ୍ କେନ୍ତା ଅଛେ ଟିକେ ଦେଖି ପକ। ମର୍ଣ୍ଣିଂର ଭ୍ୟୁ କେନ୍ତା ଅଛେ ଯେ ଟିକେ। ବହୁତ ଜୋରେ ରାତି ପାଏନ୍ ବର୍ଷିଛେ, ତ ସେଥିର୍ ଲାଗି ବାଦଲ କରୁଛେ ଖାଲି, ଏତ୍କା ବେଲେ ପାଏନ୍ ବର୍ଷି ପାରେ। ଆଉ ବ୍ଲଗ୍ ବି ବନୁଛେ, ତ ମସ୍ତ ତାଗଡ଼ା ଲାଗବା ଭାଇ ସାହେବ। ଆଉ ଚାଲ ସେଇଟା ଆମର ଦେଖ, ଜୁମ୍ କରୁଛେଁ ଟିକେ, ହେଟା ଆମର ପଡ଼ିଆ ଅଛେ, ତ ପାଖକେ ଯାଇକରି ଦେଖୁଛେଁ, ଚାଲ। ତ ଫ୍ରେଣ୍ଡସ୍, ମୁଇଁ ଫାଇନାଲି ପଲେଇ ଆସିଲି ଆମର ପଡ଼ିଆ ନିକେ, ଆର୍ ମାଛ ଗୁଟେ ଗୁଟେ ବୁଲୁଛନ୍, କାଁ କର୍ମା କହ ସକାଲୁ। ତ ଦେଖି ପକ, ଇଆଡ଼େ ଆମର ବରଗଛଟେ ଅଛେ, ଆଉ ହଁ, ଇଆଡ଼େ କେନାଲ ଅଛେ। ଦେଖ, ଚାଲ କେନ୍ତା ପାଏନ୍ ଅଛି ତମକୁ ଟିକେ ଦେଖଉଛେ। ଦେଖି ପାରୁଥିବ, ଏଇଟା ଆମର କେନାଲ। ଦେଖ କେନ୍ତା ପାଏନ୍ ଅଛି, କେନୁ ପାଏନ୍ ଅଛି, ଆମ ସରକାରୀ କଟା ଯେନ୍ଟା କି କେନ୍ଦୁଭଟା, କେନ୍ଦୁଭଟା ପାଏନ୍ ଆସୁଛେ ଏଇଟା। ତ ଏହାକେ ଯିମା ଆମର ପଡ଼ିଆ ନିକେ, ତ ପଡ଼ିଆ ନିକେ ଚାଲ। ଦେଖି ପାରୁଥିବ, ଏଇଟା ଆମର ପଡ଼ିଆ ଏ, ଯେନ୍ଟା କି ସବୁ ଲଟା ହେଇଛି, ପୁରା ନ୍ୟାସନାଲ୍ ଫିଲ୍ ଏନ୍ତା ହେଇଛି, ଜାଣିଛ କି ନି? ଠକବାର୍ ନି ପୁରା, ତମେ ଆସି ଦେଖବ ଦିନେ କେନ୍ ଦିନେ ଆଉ ବୁଲିକରି ଯିଏ ଦେଖବ, ପୁରା ନ୍ୟାସନାଲ୍ ଫିଲ୍ ଏନ୍ତା ଅଛି, ଜାଣିଛ କି ନି? ତ ଚାଲ, ତମର ଆମର ପିଚ୍‌ଟା ଦେଖୁଛେ କେନ୍ତା ଅଛି। ଆଚ୍ଛା। ଇଏ ପାଏନ୍ ବର୍ଷିଛି ତ ହେଥିର୍ ଲାଗି ଟିକେ ଭେଲ୍ ଖେଲି ଖୁଲା ହେବାର୍ ନି ହେବା ଆଜକା। ତ ଚାଲ ଯାଇକରି ଦେଖୁଛେ। ତ ଫ୍ରେଣ୍ଡସ୍, ଦେଖି ସାରଲ ଆମର ପଡ଼ିଆ କେନ୍ତା ଅଛି ଯେ ଟିକେ କମେଣ୍ଟ କରବ। ଆଉ ହଁ, ଏହାନକା ମୁଇଁ କାଠି କରି ଯାଉଛେ ଆଉ ଝାଡ଼ା ଫାଡ଼ା ଟିକେ ଯାଉଛେ। क्या बोला तूने? ଝାଡ଼ା ଫାଡ଼ା ଟିକେ ଯାଉଛେ। ତମେ ଭାବୁଥିବ କାହେଲେ ଏନ୍ତା କହୁଛି ବୋଲିକରି। ଭାଇ, ଆମେ ସମ୍ବଲପୁରିଆ ଲୋକ, ବାଧ୍ୟ ସମ୍ବଲପୁରୀ କହମା, ପୁରା କଞ୍ଚା ସମ୍ବଲପୁରୀ କହମା। ବ୍ଲଗ୍‌ଟା ପୁରା ବହୁତ ତାଗଡ଼ା ହେବାକେ ଯାଉଛେ। ତ ବିନା କରି ଚାଲ ଭିଡ଼ିଓ କଣ୍ଟିନ୍ୟୁ କର। A few moments later. ତ ଫ୍ରେଣ୍ଡସ୍, ମୁଇଁ କାଠି କରି ସାରି ଦେଲିନ। ଆଉ ହଁ, ଏହାନ ପାଏନ୍ ବି ଗୁଟେ ଗୁଟେ ଥିପୁଛେ। ତ ଏହାନ ଯିମା ଆମର ଘରକେ, ତ ଚାହା ପାଏନ୍ ପିଇ କରି ଆପଣଙ୍କର ସାଙ୍ଗେ ମିଲୁଛେଁ। ତ ଚାଲ। ତ ଫ୍ରେଣ୍ଡସ୍, ମୁଇଁ ଚାହା ଚୁହା ପିଇ କରି ରେଡ଼ି ହେଇଗଲିନ। ଆଉ ଦେଖିପାରୁଥିବ ଆମର ପଡ଼ିଆରେ ହଉଛି ଗୁଟେ ମୁଡ଼ାଟେ ଅଛେ। ତ ପାଏନ୍ ବର୍ଷୁଛେ କିନି, ତ ହେଥିଲାଗି ବହୁତ ପାଏନ୍ ହେଇଗଲାନ। ଅଣ୍ଟି ଥିଲା ତ ଏଇଟା ଧସକି ଯାଉଛେ ଆଡ଼କେ, ତର ଆଡ଼କେ ଟିକେ ଧସକି ଯାଉଛେ। ଆଉ ଏହାନ ମୁଇଁ ଯାଉଛେ ଆମର ଖେତ୍‌କେ, ତ ପାଏନ୍ ବର୍ଷୁଛେ ତ ହେଥିଲାଗି ତ କେନ୍ତା ଲାଗ୍ବା ଟିକେ ଦେଖମା ଭିଡ଼ିଓରେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହ, ଯେନ୍ ସବୁ ବାକି ମୁଇଁ ଦେଖା ଦେଲି ଯାଉଛେ। ତ ଚାଲ, ଆଉ ଏହାନିକା ହଲ୍ ଭିଡ଼ ଫାନୁଛନ୍। मार साले का खोपड़ी तोड़ रे, खोपड़ी तोड़ साले का। ତ ଯେନ୍ଟା କି ଧାନ୍ ଭିଡୁଛନ୍, ତ ତମକୁ ଦେଖଉଛେଁ, ଚାଲ। ତ ଫ୍ରେଣ୍ଡସ୍, ଦେଖି ପକ ଏହାନିକା କେନ୍ତା କରି ଆମର ଧାନ୍ ଭିଡୁଛନ୍। ତ ଚାଲ ତମକୁ ବ୍ୟାକ୍ କ୍ୟାମେରାରେ ମୁଇଁ ଦେଖଉଛେଁ। ଦେଖି ପକ କେନ୍ତା ଧାନ୍ ଭିଡୁଛନ୍, ଏଇଟା ଟିକେ ମୁଇଁ ଟିକେ ଜୁମ୍ କରିଦେସି। ଧାନ୍ ଭିଡୁଛନ୍ ଦେଖ, ଆଉ ବ୍ୟାକ୍ ସାଇଡ୍ କକାଟେ ଧାନ୍ ଭିଡୁଛେ, ଆଉ ଇଆଡ଼େ ବି ଧାନ୍ ଭିଡୁଛନ୍ ଦେଖ। ତ ଦେଖି ପକ ଟିକେ, ଏହାନିକା ଆମର୍ ମୁଗ୍ ଆନି ବି ପଲେଇ ଆସିଲିନ। ତ ମୁଗ୍ କେନ୍ତା ଫଲିଛେ ଟିକେ ଦେଖ। ଆଉ ତାପରେ ଆମର୍, ହଁ, ଧାନ୍ ତ ଯେନ୍ଟା ଭିଡିଛୁଁ ସେଟା ତ ପୁରା ବହୁତ ମସ୍ତ ହେଇଛେ ଆଉ କଲର୍ ବି ଆସି ସାରିଲାନ। ତ ହାଡ଼ା ବେଲେ ତମକୁ ଦେଖାମି, ତ ପହଲା ମୁଗ୍ କେନ୍ତା ହେଇଛେ ଟିକେ ଦେଖି ପକ। ଆଉ ଏଇଟା ଆମର ଦେଖ, ଧାନ୍ ଭିଡ଼ା ଜୁଲି, ସାର୍ ସୁଧା ମାରି ଦେଇଛେ, ପୁରା କଲର୍ ଆସନ। ବାକି ଆର୍ ହେନ୍ତା କେତେ ଦିନ ଗଲେ ହେନ୍ତା ଧାନ୍ ନିଶିରବା ହେନ୍ତା ଲାଗଲାନ ମତେ, ଏଇଟା ବହୁତ ଭଲ୍ ଲାଗଲାନ। ତ ଆଗରୁ ଦେଖ ଫ୍ରେଣ୍ଡସ୍, ଦେଖିପାରୁଥିବ, ଏଇଟା ଆମର୍ ଧାନ୍ ଭିଡ଼ା ଜୁଲି, ଆର୍ ସାର୍ ବି ଦେଇଦେଲୁନ। ବାକି ମସ୍ତ ନଜାରା ଆସୁଛେ ଭାଇ, ଭ୍ୟୁ ବି ତ ପୁରା ଟପ୍ ଦେଇଛେ ଭ୍ୟୁ। ତ ତମକୁ ଭ୍ୟୁ ଟିକେ ଦେଖୁଛେ କେନ୍ତା ଲାଗୁଛେ, ଆଉ ମତେ କମେଣ୍ଟ କରବ, ହେଁ। ଓ ଭାଇ, କ୍ୟା ନଜାରା ଦେଖ, କେନ୍ତା ମସ୍ତ ଦିଶୁଛେ ଦେଖ, ପୁରା ଭ୍ୟୁ ହେଲେ ପୁରା ଭ୍ୟୁ ହେ ଆମର ଯେନ୍। ଆଉ ଆମର ଏନ୍ତା ଖେତ୍ ଜମିରେ ନା, ପୁରା ଏନ୍ତା ଯେନ୍ ଖେତ୍ ମାନକୁ ପୁରା ନଜାରା ତ ମସ୍ତ ହେସି, ଆର୍ ବାଦଲ ପଡୁଛେ ତ ପୁରା ମସ୍ତ ଲାଗୁଛେ। ଦେଖି ପଡେ କେନ୍ତା ଭ୍ୟୁ ଆସୁଛେ ପୁରା। ତ ଫ୍ରେଣ୍ଡସ୍, ମୁଇଁ ଆମର ଜୋର୍ ନିକେ ପଲେଇ ଆସିଲିନ, ଆଉ ବାକି ଯେନ୍ ପାଏନ୍ ବର୍ଷିଛେ ନିକେ ରାତି, ପୁରା ବହୁତ ଜୋରେ ପାଏନ୍ ହଉଛେ। ତ ଦେଖ, ଗୁଞ୍ଚା ପଟେ ପଲେଇ ଗଲା ମା, ଚମକି ପଡ଼ିଥିଲି। ତ ଚାଲ, ଦେଖ ତମକୁ ଆମର ଜୋର୍ ଟିକେ ଇନୁ ଦେଖି ପକ କେନ୍ତା ଆସୁଛେ ଆମର ଜୋର୍ ପାଏନ୍। ତ ଦେଖି ପକ, ପୁରା ପାଖକେ ଗଲେ କେନ୍ତା ଲାଗ୍ବା ଦେଖ ତ, ଏକଲା ଫିର୍ ଆସୁଛେ, ବାକି ଟିକେ ଡର ଡର ଲାଗୁଛେ। ବେଲେ କାଁ କର ତ ଏକଲା ଆଇଛେ, ଓଲେ ଉଲା ନେଲେ, ହେଥିର୍ ଲାଗି। ତ ଚାଲ, ପାଖକେ ଯାଇକରି ତମକୁ ଦେଖଉଛେ। ଫ୍ରେଣ୍ଡସ୍, ଦେଖ, ମୁଇଁ ଫାଇନାଲି ପଲେଇ ଆସିଲିନ ଆମର ଜୋର୍ ନିକେ, କେନ୍ତା ପାଏନ୍ ଆସୁଛେ ଟିକେ ଦେଖି ପକ। ଆଉ ତମର୍ ଆଡ଼େ କେନ୍ତା ବେଲେ ପାଏନ୍ ବର୍ଷିଛେ ଟିକେ କମେଣ୍ଟରେ ଜଣାବ। ତ ଧାନ୍ ମାନେ ବେଲେ ବୁଡ଼ି ଯାଇଛେ, ଯେନ୍ଟା କି ନି ବିହିଡ଼ବାର୍ ତାଲି ବେଲେ ବାହାର୍ ଜମି ତ ହେଥିର୍ ଲାଗି ପଛେ ଟିକେ ବିହିଡ଼ମୁ ବୋଲୁଥିଲୁ। ଆଉ ଧାନ୍ ବେଲେ ଟିକେ ଛୋଟ ଛୋଟ ଅଛେ ତାଲି। ତ ନାଇଁ, ମୋର୍ କକା ସାଙ୍ଗେ ଝୁରି ମାରମୁ ଆର୍ କେ ବେଟା। ହଁ, ଟିକେ ଆଉ ଦେଖି ପାରସି ବେଲେ ଟାଇମ୍ ଟିକେ କେତେ ହେଲାନ ତ କାହେଲେ ବେଲେ ବଲଦ୍ ବେଲେ ଚରେଇ ଯିବାର ଅଛି ତ ହେଥିର୍ ଲାଗି। କେତେ 7:47 ହେଲାନ। ଆଉ ହଁ, ମୁଇଁ 8 ବଜେ ବଲଦ୍ ଚରେଇ ଯାଏସିଁ ଏକା। ତ ଏହାନେ ଟିକେ ବ୍ଲଗ୍ ବନେଇଛେଁ ବେଲେ କାଁ କର୍ମା କହ? ତ ଲେଟ୍ରେ ଯିମା ବଲଦ୍ ଚରେଇ। ଆଉ ହଁ, ହେନ ମୋର୍ କକା ସାଙ୍ଗେ ଯିମୁ ବଲଦ୍ ଚରେଇ। ତ ଜିତି ଗୁତା ବେଲେ ପଦେ ପଦେ ହେଇଯିବା। ଆଉ ହଁ, ମୁଇଁ କହିଥିଲି କି ନେକ୍ସଟ ବ୍ଲଗ୍ରେ ଦାଦା ଟିକେ ଖରାପ ହେଇଯାଇଥିଲେ, ତ ସେଥିଲାଗି ବ୍ଲଗ୍ଟେ ଆସି ନି ପାରେ। ଆଉ ହଁ, ତାକର୍ କାମ୍ ଦଶା ତ ନି ସରିଲେ ବ୍ଲଗ୍ଟେ ଆସି ନି ପାରେ, ଆଉ ଘରୁ ବେଲେ କାହିଁକି ଭଲସେ ଯାଇ ନି ପାରେ, ତ ସେଥିଲାଗି ତ ବ୍ଲଗ୍ ନି ଆସିତେ। ଆଉ ଏଥର ଡେଲି ଦିନ ବ୍ଲଗ୍ ଆସ୍ବା। ତ ଡେଲି ଦିନ ତ ହେନ୍ତା ନି ଆସେ, 2-3 ଦିନ କି 5 ଦିନ ପକ୍କା, 5 ଦିନ ଭିତରେ ଗୁଟେ ବ୍ଲଗ୍ ସିଓର ଆସ୍ବା। ହେନ୍ତେ ଖାଲି ସାଇକେଲେ ବୁଲମା ଆର୍ ସାଇକେଲେ ଏନ୍ଜୟ କର୍ମା। ତ ଯେନ୍କି ବି ଯିମା, ସାଇକେଲେ ଯିମା, ଆଉ ମସ୍ତ ମସ୍ତ ବ୍ଲଗ୍ ଆନ୍ମା। ତ ତମେ ଖାଲି ଟିକେ ସପୋର୍ଟ କର ମତେ। ତ ଫ୍ରେଣ୍ଡସ୍, ଇହାନେ ଯିମା ଆମେ ଘରକେ, ବାସି ବୁସା କରି ବଲଦ୍ ବୁଲଦା ଘିଲମା, ଆଉ ଧୁମ୍ ମଜା କର୍ମା, ଆଉ ଗୀତ ବିଲା ପୁରା କଡ଼କ କଡ଼କଟା ହେବା, ସମ୍ବଲପୁରୀ ସଙ୍ଗ୍। ତ ଇହାନେ ମୁଇଁ ଗୁଟେ ଗୀତ ଗେଇ ଦେସି, ଆଉ ଆପଣଙ୍କୁ ସୁନେଇ ଦେସି। ତ କେନ୍ତା ଲାଗ୍ବା ଟିକେ କମେଣ୍ଟ କରବ। ତ ଚାଲ। ଦିଲ୍ ଲଗାବାର୍ ସଜା ମୁଇଁ ପାଇଲି ରେ, ସଜା ମୁଇଁ ପାଇଲି। ଆର୍ ତୋର୍ ଖୁସି ଲାଗି ଦୁଃଖ ଯିମି ସହି ରେ, ଦୁଃଖ ଯିମି ସହି। ପ୍ରିୟା ରେ, ପ୍ରିୟା ରେ, ଦିଲ୍ ମେଁ ତୁ ହି, ତୁ ହି ରେ। ତୋର୍ ବିନା ଦିଲ୍ ମୋର୍ ବେସହାରା ରେ। ସଜା, ତୋର୍ ପ୍ୟାର୍ ଦେଲା ରେ ସଜା। ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ଘରକେ ପଲେଇ ଆସଲିନ, ଆଉ ଇହାନିକା ବାସି ଭାତ ଖାଏମା, ଆଉ ଡ୍ୟୁଟିରେ ଲାଗି ପଡ଼ମା। ତ ଭିଡ଼ିଓରେ ବିନା ସ୍କିପ୍ କରି ଦେଖ, ବହୁତ ମଜା ଲାଗ୍ବା। ତ ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ଆମେ ଭାତ ଭୁତା ଖେଇ କରି ରେଡ଼ି ହେଇଗଲୁନ, ଆଉ ବଲଦ ବି ଢିଲି କରି ଆମେ ଇହାନିକା ଯାଉଛୁଁ। ତ ଚାଲ ଯିମା ଡାଇରେକ୍ଟ ଆମର୍ ପଡ଼ିଆ ନିକେ, ପଡ଼ିଆ ନିକେ ଯାଇକରି ତମକୁ ଦେଖଉଛେଁ, ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ଆପଣମାନଙ୍କର ଲାଗି ଆମେ ଏଇ ପଡ଼ିଆକେ ପହଞ୍ଚି ଗଲୁନ। ଆଚ୍ଛା। ତ ଦେଖିପାରୁଥିବ ଏହାନିକା ମୋର୍ କକା କେନ୍ତା କରି ବଲଦ୍କେ ଇଆଡ଼େ ସିଆଡ଼େ ଟିକେ ଚରଉଛେ ଆର୍ କୁଟୁଛେ ଦେଖି। No, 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 no. ତ ଫ୍ରେଣ୍ଡସ୍, ଫାଇନାଲି ଆମେ ବଲଦ୍କେ ଖୁଟେ ସାରିଦେଲୁନ। ଆଉ ମୁଁ ବି ଟିକେ ଟିକେ ଖୁଟୁଛେ, କାଏଁ ବେଲେ ଉପି ହେଇଛେ ତ ହେତନ୍ ଲାଗି। ତ ଚାଲ ଯିମା ଆମେ ଗୁଟେ ଗଛ୍ ତଲକେ, ଆଉ କାକା ବି ଅଛନ୍, ତ ଗୀତ୍ ପଦେ ଗେଇ ବଲମା। କେଁ ଗୀତ୍ ଗାଇବେ ଯେ? ହଲିଆ ଗୀତ୍ ଗେଇ ବଲେ ଠିକ୍ ହେତା ନି କହ। ତ ଚାଲ ମୁଇଁ ହଲିଆ ଗୀତ୍ ଗେଇ ବୋଲଛେଁ, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହ, ଆଗକେ ମୁଇଁ ଦେଖା ଦେ ଯାଉଛେଁ। ବଏଲା ରେ ବନ୍ଦଇ ସାରଲା ଗୋ, ବନ୍ଦାନ କଲି ମା ତତେ। ଆନ ଆସିଲା ପଦ ଗୋ କହିଦେବୁ ମତେ। ବଏଲା ରେ ରାମର କଠାଉରେ ଏ ଭରତ କରେ ରେ ପୂଜା। ଏ 12 ବରଷର ପୁଅରେ। ଆର୍ 12 ବରଷର ପୁଅ ଯେବେ ରେ ଭରତ, ଏ ଭରତ ରେ ଅଯୋଧ୍ୟାରେ ରାଜା। ତ ଫ୍ରେଣ୍ଡସ୍, ଶୁନଲ ମୋର୍ କାକା କେନ୍ତା ହଲିଆ ଗୀତ୍ ଗେଲେ ଯେ। ଆଉ ହଁ, ଆପଣମାନେ ଯେନ୍ଟା କି ମୁଇଁ ହଲିଆ ଗୀତ୍ଟେ ଗେଇଥିଲି, ତ ସେ ଗୀତ୍କେ, ସେ ଭିଡ଼ିଓକେ ଯେନ୍ତା ପ୍ୟାର୍ ଦେଇଥିଲେ, ଆଉ ଇ ଭିଡ଼ିଓକେ ବି ହେନ୍ତା ପ୍ୟାର୍ ଦେବେ ବୋଲି ମୋର୍ ଆଶା ଅଛେ। ଆଉ ଯେନ୍ମାନେ ବି ସେ ଭିଡ଼ିଓକେ ନି ଦେଖବାର୍ ତାଲି, ତ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଦେମି, ଯାଇକରି ଦେଖି ପକାବ। ଆଉ ହଁ, ଇ ଭିଡ଼ିଓଟା ଆପଣମାନଙ୍କୁ ଟିକେ ବୋର୍ ଲାଗିଥିବା, ତ କାଏଁ ଲାଗି ବେଲେ ମୁଇଁ ଖାଲି ଇ କଣ୍ଟେଣ୍ଟରେ ବନଉଛେଁ ଭିଡ଼ିଓ, ତ ନାଇଁ ଖେତ୍ର ଖଲାର ଧାନ ବିହିଡ଼ା ଏନ୍ତା ବନଉଛେଁ, ତ ହେଥିର୍ ଲାଗି ଟିକେ ଆପଣମାନଙ୍କୁ ଟିକେ ବୋର୍ ଲାଗିପାରେ। ଆଉ ହଁ, ନେକ୍ସଟ ବ୍ଲଗ୍ରେ ଟ୍ରାଏ କର୍ମା କି ଚ୍ୟାଲେଞ୍ଜିଂ ଭିଡ଼ିଓ ମାନେ ଆନ୍ମା, ଆଉ କେନ୍ ପାର୍କ କି କେନ୍ ଡ୍ୟାମ୍ ବ୍ରିଜ୍ ଆଡ଼େ ବୁଲି ଯିମା, ତ ପୁରା ଖତରନାକ ଖତରନାକ ଭିଡ଼ିଓ ମାନେ ଆସ୍ବା। ତ ତମେ ଖାଲି ଟିକେ ସପୋର୍ଟ କର ଆଉ ମତେ ଟିକେ ଆପଣମାନେ ପ୍ୟାର ଦେଖ। ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ବଲଦ୍ ଚରେଇ କରି ପଲେଇ ଆସ୍ଲିନ। ଆଉ ହଁ, ଭିଡ଼ିଓଟାକେ ଇନ ହିଁ ଏଣ୍ଡ କର୍ମା। ଆଉ ମୁଇଁ ମୋର୍ ଫ୍ରେଣ୍ଡସ୍ ମାନଙ୍କୁ ଏତିକି କହେମି କି ଚ୍ୟାନେଲ୍କେ ନୂଆ କରି ଆସିଥିଲେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ତ ମୁଇଁ ରହିଲି, ତ ଫେର୍ ଥରେ ଦେଖାମା ଗୋଟେ ନେକ୍ସଟ ବ୍ଲଗ୍ରେ। ତ ଜୟ ମା ସମଲେଇ।